Hi friends, welcome to my YouTube channel. ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଗବାନ ଦୟାନୁ ଆପଣମାନେ ସବୁ ଲୋକ୍ ଭଲ୍ ଥିବେ। ଆଉ ମୁଇଁ ଆଜି ଇଭିନିଂ ନେ ଯାଇଥିଲି ଇଟା ଗୁନଗୁନିଆ। ଜେଲ୍ ଗାର୍ଡ କ୍ଲିୟର କରିଛୁ କି? ନାଇଁ, ନାଇଁ। ଆଜି ମୁଇଁ ଗୁନଗୁନିଆ ଯାଇଥିଲି, କେଁ ଯେ କି ମୁଇଁ ମୋର୍ ଟେଲର ମେସିନ୍‌ର ମୁଇଁ କିଛି ଜିନିଷ୍ କିଣବାର୍ ଲାଗି ଯାଇଥିଲି। ଆଉ ମୁଇଁ ଟେଲର ମେସିନ୍ ଶିଖିଛେଁ, ସେ ଯୋଗୁଁ ଏବେ ଟିକେ ମୁଇଁ ଇଟା ସିଲାସୁଲି କରବାର୍ ଲାଗି ଚକ୍, ଫିତା ଆଉ ସେ ଟେଲର ମେସିନ୍‌ର ସୁଜି କିଣି ଯିବାର୍ ଲାଗି ଇଟା ଯାଇଥିଲି। ଆଉ ଏବେ ବହୁତ ସନ୍ଧ୍ୟା ବି ହେଇଗଲା ନା, ସେ ଯୋଗୁଁ ଆମେ ଇଟା ଘରକେ ଆସିଛୁ ନା। ଆଉ ହେନ ମୋର୍ ମୋବାଇଲର ପ୍ରୋବ୍ଲେମ୍ ଗୋଟେ ହେଇଗଲା, ସେ ଯୋଗୁଁ ଇଟା ମୁଇଁ ସେନ ସେ ଦୁକାନଟାକେ ଆପଣମାନକେ ମୁଇଁ ଦେଖେଇ ନାଇଁ ପାରି। ସରି, ମାଫ କରିଦେବେ। ଆଉ ଏବେ ଆସବା ଟାଇମ୍‌ରେ ଇଟା ଭଲ୍ ହେଇଗଲା କି ଇଟା ମୁଇଁ ଭିଡ଼ିଓ ବନେଇକିନା ଆସିଛେଁ ଆରୁ। ଆଉ ଦେଖୁନ୍ ଇନ କାଣା ସୁନ୍ଦର ଦିଶୁଛେ ଇଟା ମାନେ, ଆଉ ପାହାଡ଼ ମାନେ ବି ଅଛେ ଆମର୍ ଇଆଡ଼େ। ଆପଣମାନେ ଦେଖି ପାରୁଥିବେ କେତେ ମସ୍ତ ଦିଶୁଛେ ଇଟା ସନ୍ଧ୍ୟା ଟାଇମ୍‌ର ଇଟା ପିକ୍ ମାନେ। କାଣା କରୁଛୁ? ନାନୀ କିରା ଗୋଟେ ଆମ କାଟା ବସିଲା। Few moments later. ଆଉ ଦେଖ, ମୁଇଁ ଘରକେ ଆସି ସାରଲି ନା, ଆଉ ଇଟା ହଉଛି ମୋର୍ ଟେଲର ମେସିନ୍। ଇତାର ଲାଗି ମୁଇଁ ଗୁନଗୁନିଆ ଇଟା କାଣା କାଣା ମାନେ କିଣି ଯାଇଥିଲି। ଆଉ ଆସିକିନା ମୋକେ ଫିର୍ ସେ ଏବେ ଘରେ ରୋଷେଇ କରବାକେ ପଡୁଛେ। ଆସନ୍ ଦେଖନ୍, ଏବେ ମୁଇଁ ଇଟା ପାନି ଗରମ କରିଦିଛେଁ। ତାପରେ ଇଟା ଚାଉଲ ପକେଇକିନା, ତାପରେ ଭାତ ରାନ୍ଧିକିନା, ତାପରେ ଡାଲି ରାନ୍ଧବି। ଆଉ ଦେଖନ୍, ଇଟା ମୁଇଁ ଇନ ହେଲା ଚାଉଲ ବାଛବା ଲାଗି ଇଟା ବାହାର କରିଛେଁ। ଆଉ ହେଁ? କେଁ କରୁଛୁ ରେ? ହେଁ? ଏଇ, ଏଇ, ଏଇ। ବେବି ଖଟେ ଶୋଇଯାଇଛେ ଦେ। ହେଁ? ତୋର ବାବୁକେ ଅଣ କରିଛୁ? ହେଁ? କାକେ ଅଣ କରିଛୁ ରେ? ହେଁ? ସନ୍ଧ୍ୟା ବି ହେଇଗଲା ନା, ସେ ଯୋଗୁଁ ଇଟା ମୋକେ ଲାଇଟ୍ ଧରିକିନା ଚୁଲ୍ ବାଛବାକୁ ପଡୁଛି। ଆଉ କିଛି ଜଣା ବି ନି ପଡବାର୍ ନା। ଏବେ ଟିକେ ଲାଇଟ୍ ଯଦି କିନା ପାଖେ ଦେଖାବି ବେଲେ ଜଣା ପଡବାର୍, ନି ତ ଜଣା ନି ପଡେ ନା। ଆଉ ଦେଖ, ଏଇଟା ମୋର୍ ଚୁଲ୍ ବାଛବାଟା ସରିଗଲା। ଏବେ ମୁଇଁ ଟିକେ ଏବେ ଏଟାକେ ଚୁଲ୍‌କେ ପକେଇଦେବି। ଗରମ ପାଣି ପୁରା ଉତଲି ଗଲା ନା। ଦେଖନ୍, ଏଇଟା ପାଣି କେନ୍ତା ଉବଲି ଗଲା ନା, ଆଉ ଲେଟ୍ ବି ହେଇଗଲା ନା, କାଏଁ ଯେ କି ଚାଉଲ୍ ବାଛବାଟା ଟିକେ ଲେଟ୍ ହେଇଗଲା, ସେ ଯୋଗୁଁ ଆଉ।